Hello guys, welcome back our new vlog. ଆଜିକା ଆପଣମାନଙ୍କର ଲାଗି ଗୁଟେ ନୂଆ ରେସିପି, ଯେନ୍ଟାକି ଅଟାର ପାସ୍ତା ବନାମା। ତ ନୂଆ ଟାଇପ୍ର ଗୁଟେ ଡିଶ୍ଟେ ଏ, ଯେନ୍ଟାକି ଏଟା ଘରେ ବନା ହେଇଥିଲା। ତ ଏନ୍ତା ହିଁ ସେପ୍ ଦେଇଥିଲି, ଯେନ୍ଟାକି ଅଟାରେ ବନା ହେଇଥିଲି। ଆଉ ଆପଣମାନେ ଇଜିଲି ଘରେ ବନେଇ ପାରବେ ଆଉ ଗୁଟେ କମ୍ ଜିନିଷରେ ବନେଇ ପାରବେ। ତ ଏଟା ଦେଖୁନ୍, ଅଟା ନେଇଛେଁ, ଟିକେ ଆମେ ନୁନ୍ ଦେଇଦେନା, ସଲ୍ଟ, ଆଉ ତାପରେ ଏକି ତେଲ୍ ଦେଇ ଦେଇଥିଲି, ରିଫାଇନ୍ ଅଏଲ୍। ତାପରେ ପାନି ଦେଇକିନା ଆପଣମାନେ ଏଟା ଭଲସେ ଆପଣମାନେ ଛିଟକି ଦେବେ, ଯେନ୍ଟାକି ଭଲ୍ ଡୋଟେ ବନିଯିବା। ଆଉ ଆପଣମାନେ ଏଟା ପାସ୍ତା ବନାବାର ଆଗରୁ, ଅଧା ଘଣ୍ଟା ଆଗରୁ ଏଟା ଆପଣମାନେ ଅଟାକେ ଭଲସେ ଯେନ୍ତା ରୁଟି ଲାଗି ଚିଟକିସନ୍, ହେନ୍ତା ଆପଣମାନେ ଚିଟକି ଦେବେ। ତ ମୁଇଁ ଏଛେନ୍ ଦେଖୁନ୍ ପାନି ଦେଇ ଦେଇ ତାପରେ ଏକେ ଏଟା ଆମେ ଭଲସେ ମିକ୍ସ କରିକିନା ଆମେ ଭଲସେ ଚିଟକି ଦେମା, ଡୋଟେ ବନେଇଦେମା। ଆଉ ଏଟା ଇଜିଲି ଆପଣମାନେ ଘରେ ବନେଇ ପାରବେ, ଆଉ ଛୁଆମାନେ ବି ପସନ୍ଦ କରବେ, ବଡ଼ମାନେ ବି ପସନ୍ଦ କରବେ। ଆଉ ମତେ ଆପଣମାନଙ୍କୁ ମୁଇଁ ଆଉ ଗୁଟେ ବି ରେସିପି ସେୟାର କରିଥିଲି, ଅଟାର ପାସ୍ତା, ଆଉ ସେଟା ଅଲଗା ସେପ୍ ଦେଇକିନା ବନେଇଥିଲି, ଆଉ ଏଟା ଅଲଗା ସେପ୍ ଦେଇକିନା ବନେଇଥିଲି। ଭଲ୍ ଭଲ୍ ପରଫେକ୍ଟ ଡୋଟେ ରେଡ଼ି ହେଇଗଲାନ। ଆଉ ଏଟା ମୁଇଁ ଭଲସେ ଚିଟକି ଦେଲି ନା, ଏଛେନ୍ ମୁଇଁ ଅଧା ଘଣ୍ଟା ଲାଗି ରଖିଦେମି। ତ ଅଧା ଘଣ୍ଟେ ବାଦ ଦେଖୁନ୍, ମୁଇଁ ଏଛେନ୍ ଗୋଲ୍ କରିକିନା ଏଟା ବେଲି ଦେମି। ତ ତାର୍ ଆଗରୁ ଏଟା ମୁଇଁ ପାନି ଗରମ କରବାର୍ ଲାଗି ଛାଡ଼ିଛେଁ, କାଁ ଯେ କି ପାନି ଟିକେ ଗରମ ହେଇଯାଇଥିବା ବେଲେ ମୁଇଁ ଏଟାକେ ପାସ୍ତାକେ ଟିକେ ପାନିରେ ଆମେ ଏନ୍ତା ବଏଲ୍ କରାମା। ତ ଏଟା ମୁଇଁ ବେଲି ଦେମି ଇହାଚେ। ଇହାଛିନ୍ ଦେଖୁନ୍, ମୁଇଁ ଟିକେ ପାନି ଯେନ୍ ଗରମ କରବାର୍ ଲାଗି ରଖିଥିଲି, ସେଥିରେ ଆମେ ଟିକେ ସଲ୍ଟ ଆଉ ଟିକେ ଆମେ ରିଫାଇନ୍ ଅଏଲ୍ ଦେଇଦେମା। ଆଉ ଏଇଟା ଦେଖୁନ୍, ମୁଇଁ ଗୋଲ୍ ହେଇକିନା ବେଲି ଦେଲି। ତାପରେ ଏକେ ଏଇଟା ଗୁଟେ ଏନ୍ତା କଟର୍ ସାଇଜ୍ରେ ଆପଣମାନେ ବି ସେପ୍ ଦେଇପାରବେ, ଲେକିନ୍ ମୁଇଁ ଏଇଟା ଗୋଲ୍ ସେପ୍ର ଥିଲା ବେଲେ ମୁଇଁ ସେଟା ଏଇଟା ଗୋଲ୍ ଗୋଲ୍ ଫାର୍ଷ୍ଟ କରିଦେମି ସେପ୍ ଦେବାର୍ ଲାଗି। ତାପରେ ଯାଇକି ଆପଣମାନେ ଦେଖୁନ୍, ଏଇଟା ସେପ୍ ବନିଗଲାନ। ଆଉ ଗୁଟେ ମୁଇଁ ଯେନ୍ ଅଟାର ପାସ୍ତା ବନେଇଥିଲି, ସେଟା ଏନ୍ତା ହାତେ ହିଁ କରବାର୍ ଥିଲା, ସେଟା ବି ବନେଇଛେଁ। ସେଟା ବି ଆପଣମାନେ ଇଜିଲି ବନେଇ ପାରବେ, ଆପଣମାନେ ଦେଖି ପକାବେ, ମୁଇଁ ଡିସ୍କ୍ରିପ୍ସନ୍ରେ ଲିଙ୍କଟା ଦେଇଦେମି। ଦେନ୍ ଏଇଟା ଦେଖୁନ୍, ହାତେ ଏନ୍ତା ଆପଣମାନେ ପ୍ରେସ୍ କରିଦେବେ, ଆଉ ଗୁଟେ ସାଇଡ଼୍ ଆଉ ଗୁଟେ ସାଇଡ଼୍ ଏନ୍ତା ପ୍ରେସ୍ କରିଦେବେ। ତାପରେ ହେନ୍ତା କରିକିନା ସବୁ ପାସ୍ତାକେ ଆମେ ରେଡ଼ି କର୍ମା, ଯେନ୍ଟା କି ଏନ୍ତା ହିଁ ଆପଣମାନଙ୍କୁ ରେଡ଼ି କରବାର୍ ଅଛେ। ତ ହେନ୍ତା କରିକିନା ଆମେ ସବୁ ପାସ୍ତାକେ ବନେଇଦେମି। ଆଉ ଏଇଟା ଇଜିଲି ଆପଣମାନେ ଘରେ ବନେଇ ପାରବେ। ତ ଏଇଟା ଦେଖୁନ୍, ସବୁ ଏନ୍ତା ଗୋଲ୍ ଗୋଲ୍ କରିକିନା ଏନ୍ତା ମଝିରେ ଥରେ ପ୍ରେସ୍ କରବେ ଆଉ ଗୁଟେ ସାଇଡ଼୍ ଏନ୍ତା ପ୍ରେସ୍ କରବେ, ଆମର ରେଡ଼ି ହେଇଯିବା ପାସ୍ତା। ପୁଡ଼ି ବାଲା ପାସ୍ତା ଯିଏ ଖାଇବ, ଇଟାକେ କହେବ ଇ ବରାସି ଘରେ। ଆଉ ଏଇଟା ଅଙ୍କିତା ମତେ ଲାଗୁଥିଲା, କହୁଥିଲା କି ତୁଇ କୁଢ଼ି ବାଲା ପାସ୍ତା ବନଉଛୁ ବୋଲିକିନା। ଆଉ ସେ ଆସିକିନା ଏଇଟା ମୁଇଁ କହିଲି ଟିକେ ଭିଡ଼ିଓ କରିଦେ ବୋଲେ ସେ ମତେ ଲାଗି ବସିଥିଲା ନ। ଆଉ ଏଇଟା ଦେଖୁନ୍, ଇହାଛିନ୍ ପରଫେକ୍ଟଲି ସବୁ ପାସ୍ତା ରେଡ଼ି ହେଇଗଲାନ, ପାନି ବି ଗରମ ହେଇଗଲାନ। ତ ଇହାଛିନ୍ ଆମେ ସବୁ ପାସ୍ତାକେ ଦେଇଦେମା, ଆଉ ଟିକେ ପାନି ଯେନ୍ତା ଫୁଟିକିନା ଫୁଟବା, ତାପରେ ଏକରେ ଆପଣମାନେ ଏଇଟା ବନ୍ଦ କରିଦେବେ, ଆଉ ଏଇଟା ଭଲସେ ସିଝିଯିବା। ତ ଇହାଛିନ୍ ଦେଖୁନ୍, ମୁଇଁ ସବୁ ଦେଇଦେମି ଆଉ ଟିକେ ସିଝବାର୍ ଲାଗି ଛାଡ଼ିଦେମି। ଭ୍ଲଗ୍ କେନ୍ତା ଲାଗଲା କେନ୍ତା ନାଇଁ, ଜରୁର ବତାବେ। ଏଇ ରେସିପିଟା ଥରେ ଟ୍ରାଏ ବି କରୁନ୍। ଆଉ ଏଛେନ୍ ଦେଖୁନ୍, ଏଇଟା ବଏଲ୍ ହେବାର୍ ଲାଗି ମୁଇଁ ଛାଡ଼ି ଦେଇଥିଲି, ଆଉ ବଏଲ୍ ବି ହେଇଗଲାନ। ଆଉ ଏଇଟା ଦେଖୁନ୍, ମୁଇଁ ଏଇଟା କାଢ଼ିଦେମି, ଗୁଟେ ପ୍ଲେଟ୍ରେ ରଖିଦେମି। ଯଦି ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରବେ। ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ଟିକେ ସେୟାର କରିଦେବେ। ଆଉ ଏଇ ରେସିପି ଥରେ ଟ୍ରାଏ କରୁନ୍। ଆଉ ଯେତେବେଲେ ଦେଖୁନ୍, ସିଝାବାର୍ ଲାଗି ଦେଇଥିଲି ବେଲେ କେତେ ଛୋଟ୍ ଛୋଟ୍ ଥିଲା, ଇହାଛିନ୍ ଦେଖିବେ, ତାର୍ ସାଇଜ୍ ଟିକେ ଡବଲ୍ ହେଇଗଲାନ। ତ ଇହାଛିନ୍ ଦେଖୁନ୍, ତେଲ୍ ଗରମ କରିଦେଲି, ତାପରେ ଇନୁ ମୁଇଁ ଜିରା ଦେଇଦେଲି, ତାପରେ ମୁଇଁ ଇନୁ ଦେଇଦେମା କଞ୍ଚା ମିର୍ଚା ଦେଇଦେମି। କଞ୍ଚା ମିର୍ଚା ଦେଇ ସାରଲା ବାଦ ତାପରେ ଆମେ କଟିଂ କରିଦେଇଛେଁ ପିଆଜ୍ ଆଉ ଟମାଟୋକେ ଦେଇଦେମା। ମୁଇଁ ଯେନ୍ ଆଉ ଗୁଟେ ଯେନ୍ ରେସିପି ବନେଇଛେଁ ପାସ୍ତା, ସେ ରେସିପି ଟିକେ ଡିଫରେନ୍ସ ଅଛେ, ଅଲଗା ଅଛେ, ଆଉ ଏଇଟା ବି ଟିକେ ଅଲଗା ଅଛେ। ଆପଣମାନେ ଦୁଇଟା ଦେଖିକିନା ରେସିପିଟା ବନେଇ ପାରବେ। ତ ଇହାଛିନ୍ ଦେଖୁନ୍, ପିଆଜ୍ ଦେଇକିନା ପିଆଜ୍ ଟିକେ ଆମେ ଭାଜି ହେବାର୍ ଲାଗି ଛାଡ଼ିଦେମା। ଆଉ ଯଦି ଆପଣମାନଙ୍କୁ ମୋର୍ ଭ୍ଲଗ୍ ଭଲ୍ ଲାଗ୍ସି ତ ନୂଆ ଅଛେ ବୋଲେ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦଉନ୍, ନୂଆ ନୂଆ ଭିଡ଼ିଓ ଆନମି, ଆପଣମାନଙ୍କ ସାଙ୍ଗେ ସେୟାର କରିଦେମି। ଆଉ ଗୋଟେ କଥା, ମୁଇଁ ଇହାଛିନ୍ ଯେନ୍ ଟାଇମ୍ରେ ମୁଇଁ ଭ୍ଲଗ୍ଟା ଦଉଥିଲି, ସେ ଟାଇମ୍ ଇହାଛିନ୍ ମୁଇଁ ଚେଞ୍ଜ କରିଛେଁ। ଆଉ ମୁଇଁ ଏଇଟା ସନ୍ଧ୍ୟାର 5 ବଜେ ହିଁ ଦେମି ଭ୍ଲଗ୍ଟା, ଯେନ୍ଟା ଆପଣମାନେ ଦେଖିବେ। ଟାଇମ୍ ଟିକେ ଚେଞ୍ଜ କରମି, ଯେନ୍ଟାକି ଆପଣମାନେ 5 ବଜେ ମୋର୍ ଭ୍ଲଗ୍ଟା ଦେଖିପାରବେ। ତ ଇହାଛିନ୍ ଟମାଟୋ ଦେଖୁନ୍ ଦେଇଦେଲି, ଆଉ ଟିକେ ଆମେ ଭାଜିଦେମା ଦୁହିଟା। ତ ପିଆଜ୍ ଟିକେ ଟିକେ ଭାଜି ହେଇସାରିଲାନ, ତ ଟମାଟୋ ବି ଦେଇକିନା ଆମେ ଭଲସେ ଭାଜିଦେମା। ତାପରେ ଇନୁ ଦେଇ ଦେଇଥିଲି ମୁଇଁ ସ୍ୱାଦ ଅନୁସାରେ ନୁନ୍। ଆଗରୁ ଆମେ ଅଟା ଚିଟକିଥିଲା ବି ନୁନ୍ ଦେଇଥିଲା, ପାନି ବଏଲ୍ କଲା ବେଲେ ନୁନ୍ ଦେଇଥିଲା, ସେଥିଲାଗି ବୋଲିକିନା ଆପଣମାନେ ଖାଲି ମସଲାରେ ଯେତେ ଲାଗ୍ବା ହେତେ ଆପଣମାନେ ସଲ୍ଟ ଦେବେ। ତାପରେ ଦେଖୁନ୍, ଇନୁ ମୁଇଁ ଦେଇଦେଲି ମସଲା ମ୍ୟାଜିକ୍ ଦେଇଦେଲି। ପାସ୍ତା ମସଲା ଯଦି ଆପଣମାନେ ପାଖେ ଅଛି ତ ସେଟା ଆଭେଲେବୁଲ୍, ତ ଆପଣମାନେ ବି ଦେଇପାରବେ। ତାପରେ ମୁଇଁ ଇନୁ ଦେଇଦେଇଥିଲି ରେଡ଼୍ ଚିଲି ପାଉଡ଼ର ଆଉ ଟିକେ ବ୍ଲାକ୍ ପେପର, ସବୁ ଦେଇକିନା ଆମେ ଟିକେ ଏଇଟା ଭଲସେ ମିକ୍ସ କରିଦେମା। ଆଉ ଏଇଟା ଦେଖୁନ୍, ଭଲସେ ହେଇଗଲାନ। ଆଉ ଯଦି ଆପଣମାନଙ୍କୁ ଆଉ ବେଶୀ ଭଲ୍ ଲାଗ୍ସି ବୋଇଲେ ଆପଣମାନେ ଟମାଟୋ ସସ୍ ଦେଇପାରବେ, ଚିଲି ସସ୍ ଦେଇପାରବେ, ଯେନ୍ଟା କି। ତ ତାପରେ ଦେଖୁନ୍, ସବୁ ହେଇଗଲାନ। ଇହାଛିନ୍ ମୁଇଁ ଇଟା ଅଟାର ପାସ୍ତାକେ ସବୁ ଦେଇଦେମା, ତାପରେ ଟିକେ ଆମେ ଭଲସେ ମିକ୍ସ କରିଦେମା। ଆଉ I Hope ଆପଣଙ୍କୁ ଇ ଭ୍ଲଗ୍ଟା ଭଲ୍ ଲାଗ୍ବା, ଆଉ ପାସ୍ତାର ରେସିପି ବି ଭଲ୍ ଲାଗଲା, ଥରେ ଟ୍ରାଏ କରୁନ୍। ଆଉ ମୁଇଁ ଇଟା ପାସ୍ତାର ଆଉ ଗୁଟେ ରେସିପି ବି, ସେଟା ବି ମତେ ଭଲ୍ ଲାଗିଥିଲା, ଇଟା ବି ବେଶୀ ଭଲ୍ ଲାଗଲା। ଇଟା ଟ୍ରାଏ କରମି କେବରୁ ଭାବୁଥିଲି, ଲେକିନ୍ ଟ୍ରାଏ କରି ନାଇଁ ପାରୁଥାଏ, ଲେକିନ୍ ଆଜି ଫାଇନାଲି ବନେଇକିନା ଇଟା ଆପଣମାନଙ୍କର ସାଙ୍ଗେ ସେୟାର କଲି। ତ ଇହାଛିନ୍ ଇଟା ଦେଖୁନ୍, ମୁଇଁ ଭଲସେ ମିକ୍ସ କରିଦେମି। ମିକ୍ସ କରିକିନା ଟିକେ ଆମେ ଗ୍ୟାସ୍ରେ ସ୍ଲିମ୍ କରିଦେଲି, କାହିଁକିନା ଲଟକି ଯାଏସି ଅଟାର ପାସ୍ତା, ସେଥିର୍ଲାଗି ବୋଲିକିନା। ତ ଏଇଟା ଧୀରେ ଧୀରେ କିନା ମୁଇଁ ଏଇଟା ମିକ୍ସ କରିଦେମି ଇହାଛେ। ଆଉ ଇହାଛେନ୍ ଦେଖୁନ୍, ଭଲସେ ମିକ୍ସ କରିଦେଲିନ। ଆଉ ତାପରେ ଯାଇକି ଆପଣମାନେ ଚାହିଁଲେ ଉପରେ ଟିକେ ମ୍ୟାଗି ମସଲା ଦେଇପାରବେ, ପାସ୍ତା ମସଲା ଦେଇପାରବେ, ମସଲା ମ୍ୟାଜିକ୍ ଦେଇପାରବେ। ତ ମୁଇଁ ଏଇଟା ଜଷ୍ଟ ଟିକେ ଟିକେ ଦେଇ ଦେଇଥିଲି। ତାପରେ ଇନୁ ଦେଖୁନ୍, ଧନିଆ ପତ୍ର ଦେଇ ଦେଇଥିଲି। ଆଉ ଆମର ରେଡ଼ି ହେଇଗଲା ଅଟାର ପାସ୍ତା, ଯେନ୍ଟାକି ଆପଣମାନେ ଘରେ ବି ବନେଇ ପାରବେ। କେନ୍ତା ଲାଗଲା କେନ୍ତା ନାଇଁ ଜରୁର ବତାବେ। ଫେର୍ ଗୁଟେ ନୂଆ ଭିଡ଼ିଓ ଆନମି, ଆପଣମାନଙ୍କର ସାଙ୍ଗେ ସେୟାର କରମି। ବାଏ ବାଏ ଗାଇସ୍, ଫିର୍ ଦେଖମା ଗୁଟେ ନୂଆ ବ୍ଲଗ୍ରେ। ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦଉନ୍।